ହାଏ ଦର୍ଶକ ବନ୍ଧୁ, ସମସ୍ତଙ୍କୁ ନମସ୍କାର, ଗୁଡ୍ ମର୍ଣ୍ଣିଂ। ଆମେ ଏବେ ପହଞ୍ଚିଗଲୁ ଧନୁପାଲି, ସିନାପାଲି ପାଖ। ତ ଏବେ ଜଷ୍ଟ ଏକା ରିସେଣ୍ଟଲି ଆମେ ପହଞ୍ଚିଲୁ। ତ ଏବେ ପିଲାମାନେ ସବୁ ସାମାନ ସବୁ ଆଣୁଛନ୍। ଆଉ ଯିଏ ବି ପାଖେ ଆଖେ ଅଛନ୍ ସବୁ ଆସୁନ୍, ନାଟ୍ ଦେଖ ଆଉ ବହୁତ ମସ୍ତି କର, ବହୁତ ଏନ୍ଜୟ କରବ। ପିଲାମାନେ ଅଛନ୍, ସବୁ ଆଉଛନ୍। କାହିଁକି ନା ମୋର୍ ରିଚାର୍ଜ ନାଇଁ ଥି, ତ ଜଷ୍ଟ ଏବେ ରିସେଣ୍ଟଲି ମୁଇଁ ରିଚାର୍ଜ କଲି ଆଉ ଏଟା ବ୍ଲଗ୍ ବନଉଛେଁ। ତ ବ୍ଲଗ୍ ଏବେ ବନା ଚାଲିଥିବା। ତ ଆସ, ଯିଏ ବି ପାଖେ ଆଖେ ଅଛନ୍, ସମସ୍ତେ ଆସ, ନାଟ୍କେ ଏନ୍ଜୟ କର୍ମା। ଲାଗନ ବାବୁ ମାନେ ସବୁ ମାଲ ମୁନା ଲାଗନ। କାଁ କରୁଛ? ଛୁମରା ଲାଗୁଛେ ଏଟା। ଛୁମରା ଲାଗୁଛେ, ସିମୁନା କେ। ସିମୁନା। ସେ ବାଟ ନା ଛୁମରା ଲାଗଲା। କୁଇନ୍ କେ ଦେଖମା। ଗୀତି, ଏ ଗୀତି ଆସ। ଏଇଟା ପୁରା କେତେ ଗଲା। ଅଲିଆ ପିଲା ହେଇଗଲି ନା ବୁଢ଼ା, ଫିର୍ ଜୋରେ ବୁଲୁଛେ, କେଁ କରବି? ଓ ଟଙ୍ଗିଆ ଧରୁ, ଟଙ୍ଗିଆ ଧରୁ। ବ୍ଲଗ୍ ବନେ ଅଛି ନା, ବ୍ଲଗ୍ ଗୋଟେ ବି ଖାଲି ତୁଇ ନାଇଁ, ଆମର ନାଇଁ, ହେନ୍ତା କିଛି ନାଇଁ। ଏଟା ଆମର ବେମାଲ ଆଜ୍ଞା, ଆପଣମାନେ ଜାଣିଛନ୍, ଶୋଇଦେବେ ଯେ ଆଜ୍ଞା, ପୁରା 7ଟା କି 8ଟା ବାଜିଯିବ, ପୁରା 8ଟା ବାଜିଯିବ। ଆରୁ 8ରୁ ବି ଅଧିକା ହେଇଯିବ। ତ ପିଲାମାନେ ଏବେ ଗାଧି ଗୁଧା ଯାଉଛନ୍। ତ ଯିଏ ବି ପାଖେ ଆଖେ ଅଛନ୍, ନିହାତି ଭାବରେ ଆସନ୍, ନାଟ୍ ଦେଖମା। ମୁଇଁ ତ ନାଇଁ ଦେଖେ, ଆମେ ତ ନାଟ୍ କରମୁ ବୋଲ ତ, ଆପଣମାନେ ଦେଖମେ। ତ ବହୁତ ଏନ୍ଜୟ କର୍ମା, ବହୁତ ମସ୍ତି କର୍ମା। ତ ଆସନ୍, କାହିଁକି ନା ଶୀଘ୍ର ଟିକେ ଆସବେ 8 ବଜାରୁ, କାହିଁକି ନା ଆଜି ଜଲ୍ଦି ଆରମ୍ଭ କର୍ମୁ, କାଲି ଲେଟ୍ ଥିଲା। ତ ରହୁଛେଁ ଦର୍ଶକ ବନ୍ଧୁ, ଭିଡ଼ିଓ ଦେଖିକି ରଖୁଛେଁ। ଜୟ କଳା, ଜୟ କଳାକାର।